ଜୁହାର ଦର୍ଶକ ବନ୍ଧୁ, ପହେଲା ତ ଆପଣମାନଙ୍କୁ ମୋର୍ କୋଶଲି କୁଇନ୍ ନ୍ୟୁଜ୍ ଚ୍ୟାନେଲରେ ବହୁତରୁ ବହୁତ ସ୍ୱାଗତ କରୁଛେଁ। ଆପଣମାନେ ଜାଣିଛନ୍ ଆଜ୍ଞା, ଯେତେବେଲେ କାଲିଆ ଯୋଜନା ଟଙ୍କା ମିଲୁଥିଲା, ସେତେବେଲେ ଯେନ୍ମାନେ ଭୂମିହୀନ ଲିଷ୍ଟରେ ଥିଲେ, ସେମାନେ ଭୂମିହୀନରୁ ପଇସାଟା ପାଉଥିଲେ। ତ ସେତେବେଲେ ଯେନ୍ଟା କି ତାଙ୍କର୍ ଲାଗି କେତେ ଟଙ୍କା ଥିଲା, ଯେନ୍ମାନେ ଭୂମିହୀନ ହିତାଧିକାରୀ ଥିଲେ, ସେମାନଙ୍କର୍ ଲାଗି ଆଜ୍ଞା ଯେନ୍ଟା କି 12,500 ଟଙ୍କା ଟୋଟାଲ ଥିଲା। ଆଉ ଆଜ୍ଞା ଯେନ୍ମାନେ 12,500 ଟଙ୍କା ଟୋଟାଲ ପାଇସାରଲେନ, ସେମାନଙ୍କୁ ଭୂମିହୀନରେ ଯେନ୍ଟା କି ପଇସା ଆଉ ନାଇଁ ମିଲେନ। ସେ ଭିତରେ ବି ଦେଖୁନ୍, ସରକାର ଯେନ୍ଟା କି ବହୁତ ବଡ଼ ଅପଡେଟଟେ ଆଣିଛନ୍ କି ଯେନ୍ମାନେ ଭୂମିହୀନ ଅଛନ୍, ଭୂମିହୀନ ଲିଷ୍ଟରେ ଅଛନ୍, ଯେନ୍ମାନେ ଭୂମିହୀନ ହିତାଧିକାରୀ ଅଛନ୍, ଯେନ୍ମାନେ ଭୂମିହୀନ ଟଙ୍କା ପାଇ ସାରଲେନ, ସେମାନେ ଆଉ ଥରେ ବି ପଇସା ପାଇପାରବେ। ତ କେନ୍ତା ପଇସା ପାଇପାରବେ, ତ ନିହାତି ଭାବେ ଇ ବିଷୟନେ ଆମେ ଭିଡିଓ ମାଧ୍ୟମରେ ଜାଣମା। ତ ଦେଖୁନ୍, ଆପଣମାନେ ଯେନ୍ଟା କି ଜାଣିଛନ୍ ଆଜ୍ଞା, କାଲିଆ ଯୋଜନା ଯେତେବେଲେ ଚାଲୁଥିଲା, ଭୂମିହୀନ ମାନଙ୍କୁ 12,500 ଟଙ୍କା ମିଲୁଥିଲା। ଆଉ ଯେନ୍ମାନେ 12,500 ଟଙ୍କା ପାଇସାରିଛନ୍ ବେଲେ ସେମାନଙ୍କୁ ଯେନ୍ଟା କି ଭୂମିହୀନରୁ ଲାଭଟା ଆଉ କାଲିଆ ଯୋଜନାରେ ଏବେ ଯେନ୍ ସିଏମ୍ କିଷାନ ଯୋଜନାଟା ଚାଲିଛେ, ସେ ସିଏମ୍ କିଷାନ ଯୋଜନାନେ ଆଉ ଲାଭଟା ନାଇଁ ମିଲେନ। ଆଉ ଗୁଟେ କଥା ଆଜ୍ଞା, ଆପଣମାନେ ନିହାତି ଭାବେ ଜାଣିଥିବେ, ଯେନ୍ଟା କି ନୂଆଖାଇ ଦିନ ପଇସାଟା ଆସିଥିଲା ସିଏମ୍ କିଷାନ ଯୋଜନାର ପହେଲା କିସ୍ତି। ତ ଭୂମିହୀନ ମାନକେ ନାଇଁ ମିଲି, ହେଲେ ଆପଣମାନେ ଯଦି ଭୂମିହୀନ ଅଛନ୍ ବେଲେ ବି ପଇସା ପାଇପାରବେ। ତ ଆଜ୍ଞା, କେନ୍ତି କରି ସେ ପଇସାଟା ପାଇପାରବେ? ତ ଦେଖୁନ୍, ମୁଇଁ ଆପଣମାନଙ୍କୁ କହିଦେଉଛେଁ, ଯଦି ସେ ଭଲିଆ କରବେ ତ ନିହାତି ଭାବେ ଆପଣମାନଙ୍କୁ ପଇସାଟା ମିଲିଯିବା। ଆଜ୍ଞା ଦେଖୁନ୍, ଯେତେବେଲେ ବି ଆମେ ଅପଡେଟ୍ ଦେସୁଁ, ଆପଣମାନଙ୍କୁ ସବୁ ସଠିକ୍ ଅପଡେଟ୍ ଦେଇଥିସୁଁ। ତ ଦେଖୁନ୍, ଇଟା କୌଣସି ପ୍ରକାର ଫେକ୍ ନ୍ୟୁଜ୍ ନାଇଁସେ କି ମିଥ୍ୟା ନାଇଁସେ ଆଜ୍ଞା। ଯେନ୍ଟା ଅପଡେଟ୍ ଅଛେ, ମୁଇଁ ଆପଣମାନଙ୍କୁ ସେଟା କହୁଛେଁ। ଆଜ୍ଞା, ଆପଣମାନେ ଥରେ ଚେକ୍ କରୁନ୍, ଥରେ ଚେଷ୍ଟା କରୁନ୍ ଆପଣମାନେ, ତାପରେ ଦେଖବେ ଆପଣମାନଙ୍କୁ ପଇସାଟା ମିଲୁଛେ କି ନାଇଁ, ତାପରେ ଆପଣମାନେ ଆମକୁ କହେବେ। ଦେଖୁନ୍, ଯେନ୍ତା କି ଆପଣମାନେ ଜାଣିଛନ୍ ଯେ ଆପଣମାନେ ଯଦି ଭୂମିହୀନ ହିତାଧିକାରୀ ଅଛନ୍, ଆପଣ ଯଦି ଭୂମିହୀନ ଟଙ୍କା ପାଇଛନ୍, ଭୂମିହୀନ ଅଛନ୍, ଆପଣମାନେ ବି ନିହାତି ଭାବେ ଜାଣିଥିବେ, ଅନେକ ଲୋକର ପାଖେ ଜମି ପଟ୍ଟା ଥାଇ କରି ବି, ଜମି ଥାଇ କରି ବି ଭୂମିହୀନ ଅନଲାଇନ କରିଥିଲେ। ଆଉ ବାଇ ମିଷ୍ଟେକରେ ଭୂମିହୀନ ଅନଲାଇନରେ ତାଙ୍କର ନାଁ ବି ଲିଷ୍ଟରେ ଆସିଥିଲା। ତ ଜମି ପଟ୍ଟା ଯଦି ବର୍ତ୍ତମାନ ଆପଣମାନଙ୍କର ପାଖେ ଅଛେ, ଆପଣ ବି ଯଦି ଭୂମିହୀନ ଲିଷ୍ଟରେ ଅଛନ୍, ଭୂମିହୀନ ଟଙ୍କା ପାଇ ସାରିଛନ୍ 12,500 ଟଙ୍କା, ତ ଆପଣମାନଙ୍କୁ ଚିନ୍ତା କରବାର ନାଇଁନ। ଆପଣ ଆଉ ଥରେ ପଇସା ପାଇପାରବେ, ହେଲେ ଚାଷୀ ଲିଷ୍ଟରେ ପଇସା ପାଇବେ ଆଉ ଭୂମିହୀନ ଲିଷ୍ଟରେ ନାଇଁ ପାନ୍ ଆଜ୍ଞା, ଜାଣି ରଖନ୍ ଇଟା। ଯେନ୍ମାନେ ଯଦି ଭୂମିହୀନ ଅଛନ୍ ଆଉ ତାଙ୍କର ପାଖେ ଯଦି ଜମି ପଟ୍ଟା ଅଛେ ବେଲେ ସେମାନେ ଜାଣି ରଖବାର କଥା ଯେ ତାଙ୍କର ଯେନ୍ ଜମି ପଟ୍ଟାକେ ନେଇକରି ସେମାନେ ଅନଲାଇନ କରବେ। ଆଜ୍ଞା, ପହେଲା ଆପଣଙ୍କୁ କାଣା କରବାର୍‌କେ ପଡ଼ବା ଦେଖୁନ୍। କୃଷକ ଓଡ଼ିଶା ପୋର୍ଟାଲ ବୋଲିକରି ଗୁଟେ ଅଛେ। କୃଷକ ଓଡ଼ିଶା ପୋର୍ଟାଲରେ ଆପଣମାନେ ପହେଲା ଆପଣଙ୍କର ନାଁକେ ରେଜିଷ୍ଟ୍ରେସନ କରବେ। ଯଦି ବି ଆଜ୍ଞା ଆପଣମାନେ କୃଷକ ଓଡ଼ିଶା ପୋର୍ଟାଲରେ ଯଦି ଆପଣମାନଙ୍କର ନାଁ ରେଜିଷ୍ଟ୍ରେସନ କେନ୍ତି କରବେ ଯଦି ନାଇଁ ଜାନି ପାରବା, ତ ଆପଣମାନଙ୍କର ଲାଗି ଆଉ ଗୁଟେ ଭିଡିଓ ନେଇକରି ଆସମି, ସେଥିକି କମ୍ପ୍ଲିଟଲି ବୁଝେଇଦେମି ଆପଣମାନଙ୍କୁ। ତ ଆଜ୍ଞା, ପହେଲା କୃଷକ ଓଡ଼ିଶା ପୋର୍ଟାଲ ରେଜିଷ୍ଟ୍ରେସନ କରବାକେ ପଡ଼ବା। କରି ସାରଲା ପରେ ଆଉ ଥରେ ଅନଲାଇନ କରବେ ସିଏମ୍ କିଷାନ ଯୋଜନାନେ, ଆଉ ଥରେ ଚାଷୀ ହିସାବରେ ଅନଲାଇନ କରବେ। ବୁଝିପାରିଲେ ଆଜ୍ଞା? ପହେଲା ଆପଣମାନଙ୍କୁ କୃଷକ ଓଡ଼ିଶା ପୋର୍ଟାଲରେ ଆପଣଙ୍କର ନାଁକେ ରେଜିଷ୍ଟ୍ରେସନ କରବେ। ଫିର୍ କାଣା କରବେ ଦେଖୁନ୍, ସିଏମ୍ କିଷାନ ଯୋଜନାନେ ଆଉ ଥରେ ଚାଷୀ ହିସାବେ ଅନଲାଇନ କରବେ। ଯଦି ଆଜ୍ଞା ଆପଣମାନେ ଚାଷୀ ହିସାବରେ ଅନଲାଇନ କରବେ, ତ ଆପଣମାନେ ସିଏମ୍ କିଷାନ ଯୋଜନାର ଲାଭଟା ଉଠେଇ ପାରବେ। ଅଗଲା ଭିଡିଓରେ ଆଜ୍ଞା ମୁଇଁ କୃଷକ ଓଡ଼ିଶା ପୋର୍ଟାଲରେ ଆପଣମାନେ ଆପଣଙ୍କର ନାଁକେ କେନ୍ତି ରେଜିଷ୍ଟ୍ରେସନ କରବେ, ତ ସେ ବିଷୟରେ ଷ୍ଟେପ୍ ବାଇ ଷ୍ଟେପ୍ ଶିଖାମି। ଆଶା କରୁଛେ ଆଜ୍ଞା ଆପଣମାନଙ୍କୁ ଭିଡିଓଟା ନିହାତି ଭାବେ ଭଲ୍ ଲାଗିଥିବା। ଯଦି ବି ଆପଣଙ୍କୁ ଭଲ୍ ଲାଗଲା ତ ଭିଡିଓଟା ପ୍ଲିଜ୍ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରୁନ୍। ଜୁହାର, ଧନ୍ୟବାଦ।